ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ହେନ୍ତା ବଲ। ହଏ, ହେନ୍ତା। ଯେନ୍ କେଚାଟେ କେଚିଛନ୍ ଯେ କାଣା ଉଠବ ଗୋ ସଜନୀ? ଏ ମୁଇଁ କେଚିନି କି ହାଡୁ କେଚିଛନ୍। ବାବୁ, ବଢ଼ିଆ ସୁନ୍ଦର ସୁନ୍ଦର ପ୍ରଶ୍ନ ଅଛେ, 7 ନମ୍ବର ତକ ଅଛେ ରେ ବା। ହଁ, ହଁ। ଯେ ବାବୁ, ଠିକ କଥା କହେମା, ବହୁତ ସୁନ୍ଦର ପ୍ରଶ୍ନମାନେ। ଆଉ କହିଦେମା, ବାବୁ, ତ ଝଲକ ଟିକେ ପହିଲା କହିଦେଉ, ଦୁଇ ତିନି ପ୍ରଶ୍ନ କହି ସାରିଲା ପରେ କହେମା ନାଇଁ କି ନି? ଗୋଟିଏ ଫଳରେ ଅନେକ କଣ୍ଟା, ପାଚିଲା ଖାଇଲେ ତା ହାତରେ ଲାଗେ ଅଠା। ମାନେ ସେ ଗଛର ଫଲ, ବାବୁରେ, ସେ ଗଛର ଫଲ ଯଦି ଖାଇଲେ ଅଠା ଲାଗ୍ସି। ଅନେକ ପ୍ରଶ୍ନ ଅଛେ କହେମା ଯେ ସଜନୀ, ତାହେଲେ ତୁମେ ଇ କଥା କହିଦେଲେ ରାଧାରପୁରକେ ଯିବ? ଇ କଥା କହିଦେଲା ବେଲେ ଯିମି। ଏଁ? ଆର୍ ବାଚ୍ଚା ଯଦି ଯାଇଛୁଆ ନାଇଁ ପାରମି ଗୋ ବା। ହଁ, ହଁ। ତୁମର ଠାନେ ରହେମି। ଖାଲି ରହେବାର ବସବାରଟା ବୋଲେ ଦୁତିନେ ପୁରି ଯିବୁ। ଯା ଠାନେ ହଉ ରହେମି। ଏ ହରିନେ ଘର ରହ ତ। ହେମାନଙ୍କର ନେ କାଣା ପାଇବୁ? ସୁଖା ମୁଢ଼ି, ସକାଲ ବେଲା ସୁଖା ମୁଢ଼ି। ତୁମର ଘରେ କେହି ଆନି ନା। ତୁଇ ତ ପରେ କାଲ ମହା ତ, ମୁଇଁ ତ ପିଲା ନା ପଟାର। ଦୁତି ଗଁ। ଶୁଣ ସୁଖଧନ ଦାଇ କରି ମନ, ଆରେ ଯାହା ପଚାରିଲ ମତେ। ଆରେ ଗୋଟି ଗୋଟି କରି ଆରେ ବୁଝାଇ କହିବି, ଆରେ ଶୁଣ ହେ ଜ୍ଞାନୀ ପଣ୍ଡିତେ। ଆଗା ବାବୁ, ଓ। ଇଟା ମୋର୍ ଆଡ଼ରଟା ବାଜୁଛେ କି ହାଡ଼ରଟା? ହାଡ଼ରଟା ବାଜୁଛେ। ହାଡ଼ରଟା। ଆରେ ଶୁଣ ସୁଖଧନ ଦାଇ କରି ମନ, ଯାହା ପଚାରିଲ ମତେ। ଗୋଟି ଗୋଟି କରି ଆରେ ବୁଝାଇ କହିବି, ଶୁଣୁଥିବ କର୍ଣ୍ଣ ପଥେ। ଶୁଣ ହେ ସୁଜ୍ଞାନଜନ, ଯାହା ଗୁରୁଠୁ ପାଇ ମୁଁ ଜ୍ଞାନ ଯେ, ଶୁଣ ହେ ସୁଜ୍ଞାନଜନ, ହେ ସୁଜ୍ଞାନଜନ। ହ୍ୟାଲୋ। ଯେନ୍ ଆଜ୍ଞା ବି ପଚରେଛନ୍, ଏଟା ଗୋଟେ ବଖାନିସ୍ ଟାଇପର। ସଖା, ଶୁଣ, ଶୁଣ ଗେ ଦାଇ କରି ମନ, ଆଗୋ ଏଇ ବିଚିତ୍ର ଲୀଳା ଚରିତ। ଆଗୋ କହିଦେବି ଖୋଲି, ଆରେ ଦର୍ଶନ ଧରିବ, ଆହେ ମୋର ସାଧୁ ବୃନ୍ଦ। ଶୁଣ ହେ ସୁଜ୍ଞଜନ, ଯାହା ବିଧିର ଅଟେ ବିଧାନ ଯେ, ଶୁଣ ହେ ସୁଜ୍ଞଜନ, ହେ ସୁଜ୍ଞଜନ। ବାବୁ, ପହେଲା ପ୍ରଶ୍ନ ହେଲା, ଗୁଟେ ଗୁଟେ କରି ଏଟା ବଖାଣି ଏ, ଇଟା ପ୍ରଶ୍ନ ନୁହେ, ହେଲେ ବି କହେମା, ହେଲେ ଗୁଟେ ଗୁଟେ କରି କହେମା। ପହେଲା 1 ନମ୍ବର ପ୍ରଶ୍ନ ହେଲା, ଗୋଟିଏ ଫଳରେ, ଗୋଟିଏ ଫଳ ଅନେକ କଣ୍ଟା, ପାଚିଲେ ଖାଇଲେ ହାତରେ ଅଠା, ସେଟା ହେଲା ପଣସ। ବହୁତ ମିଠା ଲାଗ୍ସି, ଆର୍ ସେତାରୁ ଅଠା ମାହମସି। ଗୁଟେ ପ୍ରଶ୍ନ ଗଲା। ଛାଡ଼ବା କା? ଗୁଟେ ଗଲା। 2 ନମ୍ବର ପ୍ରଶ୍ନ ହେଲା, କଲା ମୁଚୁ ମୁଚୁ ଜଙ୍ଗଲରେ ରହେ କାଳିଆ ଷଣ୍ଢ, ସୁରୁଷଠୁ ବି ଛୋଟ ହେଲେ ଖାଏ ମଣିଷ ମୁଣ୍ଡ। କାଣା ଜାଣିଛୁ? ଉଖୁନ୍ ବବୁଆ, ଉଖୁନ୍। ମୁଇଁ ଯେ ବନେଟା ଗୁଟେ କାଣା ହେଇଥିବା ରେ ବୋଲୁଛେ। ନୁହେଁ ସେ। ଆମର ମୁଣ୍ଡ ଗୁଟେ ଜଙ୍ଗଲ। ଜଙ୍ଗଲ, ଜଙ୍ଗଲ। ଆମର ମୁଣ୍ଡରେ ଥାଇକିରି ଉଖୁନ୍ ଆମର ମୁଣ୍ଡକେ ଖାଉଛେ କି କାଣା? ଖାଉଛେ, ଖାଉଛେ। ରାପି ହେସୁଁ ଖୁଜେ ଖୁଜା କରି। ତ ଆପ୍ରି ହଉଥା ଆଜି। ଉଖୁନ୍ ଖାଉଥା। ବାବୁ, ଏଟା 2 ନମ୍ବର ପ୍ରଶ୍ନ ଗଲା। 3 ନମ୍ବର ପ୍ରଶ୍ନ ହେଲା, 3 ନମ୍ବର ପ୍ରଶ୍ନ ହେଲା, ନହ ବହ, କାଣା ଏଟା ଗୁଟେ? ହଁ, ଲହ ଲହଙ୍କା, ପତର ବଙ୍କା, ମୁଠାଏ ଟଙ୍କା। ବୋଲେ ଧାନ। ଏଁ? ସେଟା ବି ଗୁଟେ ପ୍ରଶ୍ନ। ଇଥର ତ ଫେର 3100 ହେଲାନ ପରେ, ବୋଇଲେ ମୁଠେ ଟଙ୍କା ଥଇଲା ମିତା ଲାଗୁଥିବା। ଲାଗୁଥିବା, ନାଇଁ କି? ବାବୁରେ, 3 ନମ୍ବର ପ୍ରଶ୍ନ ଗଲା। 4 ନମ୍ବର ପ୍ରଶ୍ନ ହେଲା, ଗୋଟିଏ କୁମ୍ଭରେ 3200 ଚୋର ଦିନରେ କରନ୍ତି କାମ, ରାତି ହେଲେ ସିଏ ଆରାମ କରନ୍ତି, କୁହ ତାଙ୍କର ନାମ। ସେଟା ହେଲା କାଣା ଜାଣିଛୁ? କାଣା ଗୋ ବା? ଦାନ୍ତ। ଆରେ ଦିନ ବେଲିଆ 32ଟା ଆମର ଅଛେ। ଦିନ ବେଲିଆ କୁଟୁଛୁ, ଯେଟା କୁଟବାର କଥା ପେଟ ପୂର୍ଣ୍ଣ। ହଁ, ଦତେଇ ଦଉଥିବୁ ଧରିକିରି ବଲ। ମତେ ଆଜି ଯେନ୍ତା ଦତେଇ ଦେଲେ ଏତ୍କି ଯାକ। ଆର୍ ରାତି ହେଲେ ଆରାମ ସେ ଶୋଉଛି। ଆମେ ଶୋଉଛୁ କି ନି? ତ ବାବୁ, ଇଟା 4 ନମ୍ବର ପ୍ରଶ୍ନ ଗଲା। 5 ନମ୍ବର ପ୍ରଶ୍ନ ହେଲା, ମାମୁ ଘର ଗୋଠେ ଗାଈ, ମାମୁ ଘରେ ଗୋଠେ ଗାଈ, ମାନେ ଗୁଟେ, ନାଇଁ, ନାଇଁ, ଗୋଠେ, ଗୋଠେ ମାନେ ବହୁତଟେ ଗାଈ ଥିଲେ। ମାମୁ ଘରେ ଗୋଠେ ଗାଈ, ରାତି ପାହିଲେ ମୋଟେ ନାହିଁ। ବାବୁରେ, ସେଟା କିଏ ଜାଣିଛୁ? ତାରା, ତାରାଗଣ ମାନେ। ସକାଳ ପାଇଲେ ଆର୍ ଦେଖବୁ କାଁ ହେତାକେ? ଜନ ମାମୁ, ମାମୁ ଘରନେ ଗୋଠେ ଗାଈ, ମାନେ ସେନେ ତାର ମାନେ କେତନି କେତେ ଗାଈ, ଗାଈ ମାନେ ତାରା କେତନି କେତେ ଉଦି କରି ଅଛନ୍। ସକାଳ ପାଇଲେ ଆର୍ ଦେଖବୁ କାଁ ତାରାକେ? ହେଟା ଗଲା 5 ନମ୍ବର ପ୍ରଶ୍ନ। 6 ନମ୍ବର ପ୍ରଶ୍ନ, ଯାଇଥିଲି ଉତ୍ତର ଦିଗେ, ଯାଇଥିଲି ଉତ୍ତର, ଉତ୍ତର ଦେଖି ଆସିଲି, ଯାଇଥିଲି ଉତ୍ତର ଦେଖି ଆସିଲି, ଫଳରେ ଧରିଛି ପତ୍ର। ବୋଲେ ସପୁରୀ ଖାଏସୁଁ ଯେନ୍ ସପୁରୀ। ବାବୁରେ, 7 ନମ୍ବର ପ୍ରଶ୍ନ ହେଲା, କଞ୍ଚା ବେଳେ ଲତପତ, ପାଚିଲେ ଟାଣ, ଏହାର ଉତ୍ତର କଣ? ଇଟା ତୁଇ କହେବୁ। ପାଚିଲେ ତ ମାମୁ ସେଟା ଲଦବଦେଇ ଯାଏସି। ବାବୁରେ। କଞ୍ଚା ହେଇଥିଲେ ଟାଣ ଥିସି। ଇଟା ଉଲ୍ଟିଆ ପ୍ରଶ୍ନ କେନ୍ତା ହେଲା? ଇଟା ହାଣି ଗୋ, ହାଣି। କଞ୍ଚା ଲୁଦୁ ବୁଦୁ କାଁ? କଞ୍ଚା ଲତବତ କରସି। ଆର୍ ପୁଡ଼େଇ ଦେଲେ ସେଟାକେ ଟାଣ କରସି। ଆମର କୁମାର ମାନେ ଯେନ୍ କରସନ୍। ହଁ, ହଁ। ବାବୁରେ, ଇଟା ହଉଛେ ବଖାଣି ପ୍ରଶ୍ନ। ଆର୍ ସେ ଆଜ୍ଞା କିଛି ବି ଭୁଲ ଉତ୍ତର ଦେଇଥିମା ବୋଇଲେ ବି ମାଫ କରବେ। ଆର୍ ଯାହା ଜାନିଛନ୍ ତାହା କହେନା। ତାହେଲେ ଦୁତି ପ୍ରଶ୍ନ ଏହଦେ କହିଦେମା। ଦୁତି ଗୋ, ତାହେଲେ କହିଦେଲେ ରାଧାପୁରକେ ଯିବ। କହିଦେଲେ ଯିମି। ସତ୍ୟ ଯିବ। ହଁ, ହଁ। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୁତିକା। ହଏ, ହଏ। ଆଗୋ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଚ୍ଛା, ଆଚ୍ଛା। ଆଗ ରାଧା ଜନ୍ମିଥିଲେ ରେ ଏଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣୁ। ଆଗ ଯୁଗର ଶେଷରେ ଗୋ ରାଗି କହୁଛନ୍ତି, ଆଗ ଯୁଗର ଶେଷରେ ଗୋ ଦୂତୀ ରାଗି କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିମ୍ବା ଛନ୍ଦ କୋଳ। ଦାମୋଦର ବଂଶୀଧର ପ୍ରଭୁ ମତେ କିମ୍ବା ଛନ୍ଦ କୋଳ। ଦୂତୀ, ଆର୍ ଗୋଟେ କଥା। ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ଆର୍ କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ହଁ, ହଁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୋଟେ କଥା ଲୁକେଇଛ ବୋଇଲେ। ଇ ମାଝି ମନୁଷ ଭିତରେ କେନ୍ କଥା କେ ଲୁକାଲୁକି ହେସନ୍? କେବେ କେବେ ଲୁକାଲୁକି ନାଇଁ। ଆରେ ସ୍ତ୍ରୀ ଏବଂ ପୁରୁଷ, ଗୋଟେ ଝିଅର ହସ୍ତ ଗୋଟେ ପୁଅ ହସ୍ତରେ ଦେଇଦେଲେ ସେମାନେ ମାନ୍ୟରେ ସ୍ତ୍ରୀ ପୁରୁଷ। ତାଙ୍କର ଭିତରେ କେନ୍ତା ଲୁକାଲୁକି ହେସି? ନାଇଁ, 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 କେବେ ଲୁକାଲୁକି ନାଇଁ। ନାଇଁ ଭାଇ। ହେନୁ ନ ଆତେ ଆମେ କେନ୍ ବେସାର ଫୁଟା କଥାଟେ ବି ଲୁକାଲୁକି ନାଇଁ ହୋ। ଦୂତୀ ଗୋ, ଆଗ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ଆଶ୍ଚର୍ଯ୍ୟ ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଗ ରାଇ କହିଲେ, ହେ ଚୁରା ପିରତି, କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟରେ ଗୋ ଦୂତୀ ଚୁରା ପ୍ରୀତି ନୁହେଁ। ସଜନୀ ଗୋ ମୋର ଦୂତିକା, ଅନ୍ୟ ମାନେ ଥାଏ ଚୁରା ପ୍ରୀତି। ଦୂତିକା ଗୋ ସଜନୀ ହେ, ଅନ୍ୟ ମାନେ ଥାଏ ଚୁରା ପ୍ରୀତି। ସଜନୀ, ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଚୁରା ପ୍ରୀତି କଥା ନି କହେଲ ବୋଇଲେ। ଆଚ୍ଛା, ଆଚ୍ଛା। ମୁଇଁ ବଇନି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି କେନେ ହେଇଛେ ଯେ ହେବା? ଚୁରା ପ୍ରୀତି କହେସନ୍, ଅଡ଼ପଟିଆ ମାନ୍ୟ ଯଦି ଜଣେକେ କରୁଥିବାର ପ୍ରେମ କଲ ବୋଇଲେ ଚୁରା ପ୍ରୀତି କହେସନ୍। ଏ ମା, ଅଡ଼ପଟିଆ ବୋଇଲେ କେନ୍ଟା ଗୋ ବାବୁ ସେଟା? ନାଇଁ ବୁଝଲୁ। ମୁଇଁ କାଁ କାଁ ଯେ ଜାନତି? କାହାକେ ବଡ଼ମା ବୋଲଥିବୁ, କାହାକେ ସୁରମା ବୋଲଥିବୁ, କାହାକେ ନନା ବୋଲଥିବୁ, କାହାକେ ଆଇସାସ ବୋଲଥିବୁ, କାହାକେ ମାଇସାସ ବୋଲଥିବୁ, କାହାକେ ମାଇ ବୋଲଥିବୁ। ଇଟା ହଉଛେ ଅଡ଼ପଟିଆ ମାଇ। ଅଡ଼ପଟିଆ ମାନେ ଏନ୍ତା ମାନ କରୁଥିବ ତାକେ ଯଦି ପ୍ରେମ କଲେ ବୋଇଲେ ସେଟା ହେଲା ଚୁରା ପ୍ରୀତି। ସେଟା କହେସନ୍, ଛି ଛି ଥୁ ଥୁ ଲୋକ୍ କଲେ, ସେଟା ହେସନ୍ ଚୁରା ପ୍ରୀତି। ମାନେ ଜଣେକର ମାନ୍ୟ ଦାନ୍ୟ ଅଲଗା ଥିବାର ତାହାକେ ଯେ ପ୍ରେମ କଲା ବେଲେ ଚୁରା ପ୍ରୀତି କୁହାଯାଏସି। ସତ୍ କଥା। ଆରେ କଲିଯୁଗରେ ଗୋଟେ ଚୁରା ପ୍ରୀତି ମଧ୍ୟ ଅଛେ। କାଣା ଗୋ ବାବୁ? ଯେନ୍ ଦିନୁ ସ୍ମାର୍ଟଫୋନ ଆଏଲା, ଓହୋ, ବୋଇଲେ? ହେ ବାର ତରାକେ ଯାଇକରି ହେଲୁ, ହେ କାନ୍ଥି ତରେ ହେଲୁ, ହେ ଗୁଛା ତରେ ହେଲୁ। ଇଥର ତ ଆର୍ ଇ ଶୀତ ମାସେ ତ ବତର ହେଇଛେ, କମଲ ଢାପି ଦେଇକରି। ହଏ ଗୋ। ହେଁ? ହେଟା ହେଲା ଚୁରା ପ୍ରୀତି। ଇଟା ବି ଗୁଟେ ଚୁରା ପ୍ରୀତି, ଇ କଲିଯୁଗର ଚୁରା ପ୍ରୀତି। ଓହୋ। ହେଲେ ରାଇ ବୋଇଲେ, ପ୍ରଭୁ, ଏନ୍ତା ଗୁଟେ ଯୁଗରେ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ, ଚୁରା ପ୍ରୀତି କମା ବୋଇଲେ। ଆହା। ମୁଇଁ କାଁ ମାନେ ଜାନଛ? କଣ କରିଥିବ ମୁଇଁ ଜାନୁଛି। ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୋ କୃଷ୍ଣ ମେଘ ମାଇ ଭନଜା। ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହୁଅ, ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବଇନି। ଦୂତୀ ଗୋ, ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୋ କୃଷ୍ଣ ମେଘ ମାଇ ଭନଜା। ଚୁରା ପିରତି ହେବ ବଡ଼ ମଜା, ଆଗୋ ଗୋପେ ସିନା ଜାନିବେ ମାଇ ଭନଜାରେ ଆମ୍ଭେ ପତି ପତ୍ନୀ ଜାନ। ଆରେ ଗୋପ ଲୋକାନୁ ଜାନଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରୁ ସେମାନେ ସତ୍ୟ କରି ଜନ୍ମ ହେଇଛନ୍ ସୁବାହୁ ଦ୍ୱାପରେ। ଯେ ଆମେ ମାଇ ଭଞ୍ଜା ରୂପରେ ଜନ୍ମ ହେମା ଆର୍ ଚୁରା ପ୍ରୀତି କମା। ନେଲେ ରାଧା କୃଷ୍ଣ ମାନ୍ୟରେ ଆମେ ପତି ପତ୍ନୀ। ହଁ, ହଁ, ହେନ୍ତା କାଁ? ଚୁରା ପ୍ରୀତି କବାର୍ ଲାଗି ଆମେ ମାଇ ଭଞ୍ଜା ସମ୍ପର୍କ କରିଛୁ। ଓ, ଖଞ୍ଜା ଖୁପା ମାଇନ୍ ବୋଲ। ହଁ, ହଁ। ଆଗୋ ଏଇ ଗୋପେ ସିନା ଜାନିବେ ମାଇ ଭନଜା ଗୋ ଆମ୍ଭେ ପତି ପତ୍ନୀ ଜାନ। ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗୋ ବିଧାତା ଲେଖନ ଗୋ ଦୂତୀ କେ କରିବ ଆନ। ଆର୍ ଭଣେ ଅଧମ ବିପିନ ସଜନୀରେ, ଭଣେ ଅଧମ ବିପିନ ସଜନୀରେ, ରାଧା ଠାରେ ମନ ମନ ଗୋ। ହେ ଗି ସଜନୀ, ତୁମେ ଯେନ୍ଟା ପଚରେଇଥିଲ, ତମର କଥା କହିଦେନି, ତୁମେ ତାହେଲେ ରାଧାର ପୁରକେ ଯ। ହେଲା ଗୋ, ହେଲା, ବିଶ୍ୱାସ କରି ନା ଗୋ ମାମୁଁ। ଯ। ମାମୁଁ, କେନ୍ତା କରମା ପିଲା? କେନ୍ତା କରବ କାଁ ଗୋ, ଛୁଆ ଲୋକର କଥା ଯେ ମାନ। ଗୁଲଗୁଲା ସୁଲସୁଲା ବି ନି ଲାଗବାର ତତେ। ଯେ ଯିମା, ଯିମା, ଯେ ମୋର କଥାଟେ ପିଲା ମାନବା? ତୁଇ ଯିବୁ ବେଲେ ଯା। ଆଗ ତୁଇ ଯିବୁ ବେଲେ ଯା। ମୁଇଁ ନି ଯାଇ ପାରେନ। କେନ୍ତା ଯାଇ ନାଇଁ ପାର? ହଏ ଗୋ, ହଁ। ଯାଇ ପାରତି, ଦେଖୁଛୁ ଛୁଆ ପିଲାର ଘର ଶୀତ କାକର ଦିନ। ଇ ଛାଡ଼ି କରି ଯାଇ ପାରମି ଗା, ତୁଇ ଯେତେବେଲେ ଯେନ୍ଟା ବଲବୁ ଯେ। ବାବୁ, ଜୀବନରେ ଇ ଦୂତୀର ମେତନଟାକେ ବିଶ୍ୱାସ ନି କରବୁ। ହଏ, ହଏ। ହଁ, ହଁ। ଆରେ ପୁଟକି ମାଝିର ଚୁଟକି କଥାରେ ପିଲା ଛାତିରେ ଗୋଟେ ଗୋଟେ ବେଲ, ଏନ୍ତା ପୁଟକି ମାଝିକେ ବିଶ୍ୱାସ ନି କରବୁ ଜିଇଁଥିବାର ତକ୍ କାଲ। ଇ କଥା କହିଦେଲେ ରାଧାରପୁରକେ ଯିମି ବୋଇଲେ, ଆରେ ହେଦେ ଯାଇ ନି ପାରେ ବୁଲଛନ୍। ବାବୁରେ, ସଖା, କଥା ଥି ଅଛେ, ପର୍ବତ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା, ଆର୍ ଦୂତୀର ମେତନଟାକେ ବିହା ହେଲେ, ଇ ଲୋକର କାଣା କାଣା ହେଇଯିବା ଯେ ତୁଇ ବିର୍ସ ନି ପାବୁ। ହେଁ? ହଁ, ତ ବାବୁ, କଥା ଥି ଅଛେ କେନେ ଜାନଛ? ହେଁ? ଭିକାରୀ ଗୁଟେକୁ ଯଦି ରଜା କରିଦେବୁ, ସିଂହାସନେ କାଁ ଜାନବା ବସି, ଇ ବନର ମାକଡ଼ ଆମକୁ ଦିନର ଦୁଇପହରେ ଲାଲଟିନ୍ ଦେଖେଇ ଦଉଛେ, ଦେଖ ତ। ହେଁ? ଲୁକେ ଦେବେ ହସି। ସଖା, ଆମେ ଯଦି ଏ କଥାରେ ପଚରାମା। ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, ଆଗ କହ ତୋର ଜନ୍ମ କର୍ମର ରୀତି। ମାତା ପିତା ନାମ କହ ବୁଝାଇ, ଆଗ କିଏ ତୋର ପତି କହ ବୁଝାଇ ଗୋ, କେତେ ଗୋଟି ତୋର ପୁତ୍ର। ଯଦି ପ୍ରକୃତ ଆମର ଦୂତୀ ବୋଇଲେ, ହେଟା ପ୍ରଜାପତି ପରେ ପତି ନୁହେଁ ସେ। ବାବୁରେ। ଏଟା ତ କହିଥିଲେ ଆମର ସେମାନେ ବି। ହଁ, ହଁ। ସଖା, ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। ମାତା ପିତା ନାମ କହ ବୁଝାଇ, ଆଗ କିଏ ତୋର ପତି କହ ବୁଝାଇ ଗୋ, କେତେ ଗୋଟି ତୋର ପୁତ୍ର। ଆଗ ସେ ପୁତ୍ର ମାନଙ୍କର ନାମ କହିଦେବୁ, ଆଗ ସେ ପୁତ୍ର ମାନଙ୍କର ନାମ କହିଦେବୁ। ବାବୁରେ, କାହାର ସୁଜନମ ବାରି ପୁତ୍ର, ଏ ପାଇଥିଲ ମୋର ସଙ୍ଗାତ। ଆଗ ଆବର ପଚାରନ୍ତି ଗୋ ନନ୍ଦର ବଳା, ଆଗୋ ଦୂତୀ ବଳି ନାମ କିଏ ତୋତେ ଦେଲା? କେତେ, ଆର୍ ଗୁଟେ କଥା। ହଁ, ଦୂତୀ ବୋଲି ନାଁ କିଏ ଦେଇଥିଲା? କେଉଁ ଗ୍ରାମରେ ଜନ୍ମ ହେଲୁ ଛଇଲା ଗୋ, କହି ତୁ ସମାଚାର। ଆଗୋ ଗୁରୁ ସେବିଥିଲେ ଗୋ, ଶାସ୍ତ୍ର ଗମିଥିଲେ। ଆଗୋ ଗୁରୁ ସେବିଥିଲେ ଗୋ ଦୂତୀ, ତୁଇ ଶାସ୍ତ୍ର ଗମିଥିଲେ। ସଜନୀ ଗୋ, ଠିକରେ ବୁଝାଇ ଦେବ। ଦୂତିକା ଗୋ, ସଜନୀରେ ମତେ ଠିକରେ ବୁଝାଇ ଦେବ। ସଜନୀ, ଯଦି ନି ଯାଉଛ ରେ ଧରପୁରକେ, ମୋର ଗୁଟେ କଥା କହ ବାବୁ, ଇଟା ଆମର ଦୂତୀ ଭଳିଆ ନି ଦିଶବା। ଆମର ଦୂତୀ ଟିକେ ଉଚା ଉଚି ଥାଇକିରି ନି କାଁ, ଟିକେ ଦିଶୁଥିଲେ ଓ ପତଳା ହେଇଥିଲେ। ଏବେ ଦୂତୀର ଗାଲ ଦେଖ ତ କେଡ଼େ କେଡ଼େ ହେଇଛେ। ମାମୁ, ଦେଖିଲୁ, ଭଲ ବିହା ଘର ଆଇନି। ଯେ ର, ର, ର। ଆର୍ ପାନ ବୁହି ବୁହି ମନି। ଅଛେ ତାର କଥା। ପ୍ରକୃତ ଆମର ଦୂତୀ ବୋଲେ, ତାକର ମାତା ପିତା ନା କାଣା, ତାକର ଘର କେନେ, ଆର୍ ଦୂତୀ ବୋଲି ନାଁଟା କିଏ ଦେଇଥିଲା, ଆର୍ ତାକର ଛୁଆ ପୁତା କେତେଟା, ଆର୍ ତାକର ମୁନଷ ନା କହେବ, ମୁନଷ, ମୁନଷ, ତମର ଭେତା ନା। ଜାଗା, ନିହେରା କଥାବାର୍ତ୍ତା ପଚରାସ, କିଏ କାର ମୁନଷ ନା ଧରି ପାରଲା ନ? ଆଜିକାଲି ନି ଧରବାର। କିଏ କହଲା ନି ଧରବା ବୋଲି? ଯେନ୍ ଦିନୁ ଗୁରୁ ପାଏଲା, ଆର୍ କେ ପଚରଉଛେ, ମେହାଜି ଦସ୍ତଖତ କୁଟି ଦଉଛେ। ଆର୍ ସେନେ ତମର ପତି ନା କାଣା ବୋଲେ ଡାଇରେକ୍ଟ ଧରୁଛନ୍, ମାଖନୁର ବୁଆ ଗୋ ବୋଲଛନ୍। ମାମୁ ଯେ ମୁଇଁ ଡାଇରେକ୍ଟ ମାଖନୁ ବୋଲଛନ୍। ମାଖନୁର ବୁଆ ବି ନାଇଁ ବୋଲବା। ହଁ। ମାମୁ, ହେଲେ କହେବାରଟା କହେମି। ହଁ। ହେଲେ କାହାକେ ନାଇଁ କହେବ, ଆମର ବୁଢ଼ାକେ ନାଇଁ କହେବ, ତୋର ନାଁ ଧରିକରି ଡାକୁଥିଲା ବୋଲିକରି। ଆଜ୍ଞା, ହେ ଚଲସି ରେ ଚଲୁଛେ, ଦୁନିଆ ଚଲଲା ନ କହ। ପହେଲେ କହିଦେଲେ ବିଶ୍ୱାସ କରବ? ସିଓର, ସିଓର। ବିଶ୍ୱାସ କରବ ତ? ହୟ, ହୟ। ମାମୁ, ହେନ୍ତା ହେଲେ କହିଦେସି ପିଲା ନାଇଁ କାଁ? ଆଗ ଦୂତିକା ବରନ୍ତି ନନ୍ଦ ଦୁଲାଳ, ମାତା ପିତା ଗିରସ୍ତ ପୁଛିଲ। ଆଗ ଶାରଦା ଅଟଇ ମୋହରି ମାତା, ଆର୍ ବିଶ୍ୱ ଅଟଇ ପିତା ଗୋ, ଭୈରବ ଅଟଇ ପତି। ଇ କାର ମୁହାଁ ନନ ସବୁ ଜାନିଛେ। ମୋର ନା ଧରିଦେଲା ରେ, ଧରିଦେଲା। ଦେଖୁଛ ଗୋ, ଚଲୁଛେ ବୋଲଛେ, ମୁଇଁ ଚଲେଇ ଦେଲି ଯେ କାଁଟା ହେଲା ନନା। ଓହୋ। ଆଦେ ତୁମେ ମାନେ ଧରସ କାଁ ଗୋ? ନାଇଁ ଧର ନି। ଆଜିକାଲି ଆମର ମିତାନ ସାଇଜରଟା ମାନେ ଧରୁଛନ୍ ଆଗକେ, ତଲକେ ନାଇଁ ଧରବାର ଜାନଛ। ଆଗ ଭୈରବ ଅଟଇ ପତି, ଆଗ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ, ଆଗ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ, ତୁମଠାରେ ମୋର ଭକ୍ତି ଦୀନ ବନ୍ଧୁ, ତୁମଠାରେ ମୋର ଭକ୍ତି ଦୀନ ବନ୍ଧୁ ଗୋ, ଯୁଗେ ଯୁଗେ ଥାଉ ମତି। ମାମୁ ଗୋ, ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ସୀତାରେ ଦୂତୀ ଗଣିତା। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ କଲ୍ୟାକର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷା ପାଇଁ। କେଭେ କେଭେ ଲାଡ଼ ଲାଗୁଛେ ନି? ନାଇଁ, ନାଇଁ, କେଭେ? ଇଟା ଆମର କଲ୍ୟାକରର ବାପା ଇଟା। ହେଲେ କାଁ କରବୁ, ମୋର ବୟସ ଗଲାନ। ଆଇଁ, ଆଇଁ, ଏହେଦେ ଲାଜା ହଉଛୁ? ନାଇଁ, ନାଇଁ, ଲାଜା ହଉଛୁ ଏହେଦେ? ହିସାବ କରମି? ନାଇଁ, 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 କେଭନୁ। ଆ ଦେଖ ତ, ଆର୍ ଯେତେବେଲେ ହାତ ଘଣ୍ଟି ଫୋଟ, ର ତ, ର, ର, ର। ଆଇଁ? କାଁ ଗ୍ୟାରେଣ୍ଟି ଅଛେ କହ? କାଁ ଗ୍ୟାରେଣ୍ଟି? ହଁ। ଗାଁ ମା ସବେ ଜାନିଛନ୍, ଦେଖ ତ, ଦେ ଦେବତା ବି ଜାନିଛନ୍, ଗାଁ ମା। ର, ର, ର। ଆଇଁ? ଯଦି ବି ମୋର ଆଡୁ ତମେ ପୁତ୍ର ସନ୍ତାନ ପ୍ରାପ୍ତ କରିଛ, ହଁ। କେନ୍ ଜାଗାରେ, କେନ୍ ମାସ, କେନ୍ ନକ୍ଷତ୍ର ତିଥି ଥିଲା ଆର୍ କାଁ ଦିନେ, କେତେବେଲକେ? ହେଟା ବି କହେମି। ନି କହେବ, କାଏଁ ଯେ କହୁଛ? ପ୍ରମାଣ ଦିଅ। ମୁଇଁ ପଲାଉଛେଁ, ଦେ ଗୋଟେ ଟେକି ଦେ ଟିକେ ପଲାସି। ଦେଖୁଛୁ? ପଲାବ, ପଲାଇ ବଞ୍ଚିବୁ କାହିଁ, ତୋର ତିନି ଭୁବନ ଠାବ ନାଇଁ ବୋଇଲା। ମାରି ଦେଲା ଗୋ, ମୁଇଁ କାହିଁ କହିଲି? ଇ କାଲ ମୁହାଁ ଲାଗି ତ ସବୁ ହଉଛେ, ମାଗୋ। ଆଗ ଭୈରବ ଅଟଇ ପତି ବୋଲଥିନି ନି ମାମୁ? ନି କାଁ? ଆଗ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ସୀତାରେ ଦୂତୀ ଗଣିତା। ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ କଲ୍ୟାକର ମହାମେରୁ ଗୋ ପାଣ୍ଡବଙ୍କ ରକ୍ଷା ପାଇଁ। ଆର୍ କଲ୍ୟାକର ଯାଇ ବିବର ଖୋଲିଲା, ଇ କଲ୍ୟାକର ଯାଇ ବିବର ଖୋଲିଲା, ଇ ଖାଣ୍ଡବ ବନରେ ଯାଇ ଭାବଗ୍ରାହୀ, ଖାଣ୍ଡବ ବନରେ ଯାଇ ଭାବଗ୍ରାହୀ ଗୋ, ତୁମର ଆମର ଭାବ ଥାଇ ଗୋ। ମାମୁ ଗୋ, ମନ୍ଦିଆ ଦିଗିରି ଶୁନୁଥ ବୋଲ ପିଲାକେ। ଆଗୋ ଦୂତୀ ନାମ ଦେଲା ରାଧିକା, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞ ଶେଷରେ ରାମ ଆନନ୍ଦେ ଚଲିଲେ ବୈକୁଣ୍ଠ ଧାମ ଗୋ, ଶାପ ଦେଇ ଚାଲି ଗଲେ। ଆର୍ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲା, ଆଗୋ ମୁଇଁ ସେ ଅଟଇ ସୁବର୍ଣ୍ଣ ପିତୁଲା, ଦୂତୀ ନାମ ଜନ୍ମ କଲା ନନ୍ଦର ବଲା। ଦୂତୀ ନାମ ଜନ୍ମ କଲା ନନ୍ଦର ବଲା ଗୋ, ତୁମର ଆଡ଼ୁ ଜୁଡ଼େ ପିଲା। ମାମୁଁ ଗୋ, କାଦୋ ମାଡ଼ିଛୁ, ଯେନ୍ତାର ଗୁଡ଼ ଧୁଇବୁ ତ ହେନ୍ତା ଜାନିଛୁ। ଯେ କେନ୍ ମାସ, କେନ୍ ତିଥି, କେନ୍ ବାର ଥିଲା, ଯେତେବେଲେ ଦୂତୀ କୃଷ୍ଣ ହ୍ରାସ ହେଇଥିଲା, ଆମର ଆଡ଼ୁ ପିଲା ପାଇଥିଲ ବୋଲଛନ୍ ନି କାଁ? ମାମୁଁ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ହଏ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ହେ ମୁକ ଦିବସର ଇଟା ଗୋ, ହେ ମୁକ ଦିବସର ଇଟା। ଇ ମୁକ ଦିବସର ଇଟା ଗୋ, ହେ ମୁକ ଦିବସର ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ମାମୁଁ ଗୋ, ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହେ ମୁକ ଦିବସର ଇଟା ଗୋ, ମୁକ ଦିବସର ଇଟା। ହେ ମୁକ ଦିବସର ଇଟା ଗୋ, ମୁକ ଦିବସର ଇଟା। ହେ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ତିଟେ କେନ୍ତା କରିଥିଲେ ଜାନିଛ ତ? କେନ୍ତା କରିଥିଲେ? ଆଗ ଦିନ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ଏ ଦିନ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ଏ ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ। ଭାନୁର ସୁତା ଗୋ, ଭାନୁର ସୁତା। ଯେତେବେଲେ କୃଷ୍ଣଚନ୍ଦ୍ର ଭଗବାନ ବଇଁଶୀ ବଜେଇ ଦେଲେ, ସେ ବୃଷଭାନୁ ବୋଇଲେ, ମାମୁଁ ନାଇଁ ବୁଝିଲ କାଁ? ମା ବୃଷଭାନୁର ସୁତା ବୋଲି ବି ନାଇଁ ବୁଝିଲ। ସେ ରାଧା ସହି ନାଇଁ ପାରିଲେ ଆର୍ କାଣା ଚିନ୍ତା କଲେ ଜାନିଛ? ତୁମି ନାଇଁ ଜାନି? ସତେ ନାଇଁ ଜାନି? ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ। ଭାନୁର ସୁତା ଗୋ, ଭାନୁର ସୁତା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ ଗୋ, ସେ ରାଧା ଯେତେବେଲେ ସହି ନାଇଁ ପାରିଲେ, କାଣା ଚିନ୍ତା କଲେ ବଂଶୀ ସ୍ୱନ ଶୁନିକିରି ଜାନିଛ? ବଡ଼ା ଅଡୁଆ କଥାଟେ ଗୋ ମାମୁଁ। ବୟସକେ ଦେଖ ଆର୍ ଚାଲ୍ ବୋଲଛୁ ତ, ମୁଇଁ ବି ଜାନୁଛେଁ। ମାମୁଁ ଗୋ, ଆଗ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ଇତାର ଭୂଷଣ ପିନ୍ଧିଲି ଗୋ, ନଥି ବୋଲୁଥିଲି ଜାନିଛ? ମାମୁଁ ଗୋ, ଆଶ୍ଵିନ ମାସ ଜାଣ ଗୋ ଗୁରୁବାରଟେ ପୁଣା। ଆଶ୍ଵିନ ମାସ ଦିନ ଗୋ ଗୁରୁବାରଟେ ପୁଣା। ଏ ତୋର ତ ମୋ ଗର୍ଭେ ପଡ଼ିଲା ଗୋ, ଖୋଜଗାରେ ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, ଚାଣ୍ଡାଲ ଲେଖା ଗୋ, ଚାଣ୍ଡାଲ ଲେଖା। ଇଟା ହରିବଂଶ ଗ୍ରନ୍ଥର କଥା, ଏଇଟା ହରିବଂଶ ଗ୍ରନ୍ଥର କଥା। ବାବୁ ଗୋ। ବାବୁ। ଏତେ ତ ବୁଝିଲ କି ନି ବୁଝିଲ? ବୁଝବାରଟା ବୁଝିନି। ହଏ। ଜାନନି ବି ଗୋ। ଜାନଲ। ଇଟା ତମେ ଆମର ଦୂତୀ ବୋଲିକିରି। ହଏ ଗୋ, ଛାଡ଼, ଛୁଆ ଲୋକର କଥା ତ ଦର୍ଶକା। ନି ତ। ଯ, ଯ, ମୋର ମାଇକେ ଆନବ ଯ। ହେରା ଯଦି ପତି ହସଲେ ନ, ହସଲେ ନ ଯିବେ, ଯିବେ। ଜାନିଲେ ତୁଇ ଯିବୁ। ମୁଇଁ ଜାନିଲେ ଯିବୁ। ଇ କାର ମୁହାଁ ଲାଗି ସବୁ କଥା ହଉଛି। ଯ, ଘା ଯ। ଯେ ଆଗେ ବାବୁ, ଯିବାଟା ଯିବି ବା, କିଛି ନାଇଁ। ହେଲେ ମୁଇଁ ଜାଣା ବୋଲେ ତାଣା ଦେଇ ପାରବା? ଇ ଗୁଟେ କଥା କହିଥିଲେ ସଜନୀ, ତୁମେ କେତେ ଦୂର ପହଞ୍ଚି ସାରତନ? ମୁଇଁ କାଁ ବଛେ ମାମୁଁ ଆର୍ ନାଇଁ ମାଗବାର ଜାନଛୁ? ଇ ଦେବା କି ନାଇଁ ଦେବା, ଦେବା କି ନାଇଁ ଦେବା, ଦେଲେ ଫେର ପାଞ୍ଚ ଲୁକେ କହେସି ନା ରେ ଆଉ। ବୋଲିକି ମୁଇଁ ଅପସରି କିରି ନାଇଁ ମାଗବାର ଦେଖ ତ। ଆଗୋ ଯେ ଦେସି ସେ ସିଓର କହେସି। ଆଁ? ହେଲା। ଇ ମାଗୁଥିସି ନ ବୋଲିକିରି ସବୁବେଲେ କହୁଥିବୁ ନ। ହଁ। ଯେ ଲେଖିକିରି ଦେମି କି କହିଦେମି? ଗୁଟେ କାମ କର, ଲେଖିକିରି ମତେ ଦିଅ। ହଁ। ମୁଇଁ ମଥୁରା ବଜାର ଗଲା ସୁରେ ଯିମି, ହଁ। ଆର୍ ତୁମେ ଜାଡ଼ିଆ ରାଧାପୁରକେ ଯିବ। ଠିକ ଅଛି, ଲେଖିକିରି ଦଉଛେ। ଆଗୋ ବାଦଲର କାକା, ମା କିଏ ରେ ବାଦଲର କାକା? ଆଦେ ଧର, ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବେ, କହିଦେ ପିଲାକେ। ଇଟା ଦେଖ, ତୁଇ କାଁକରା ଦେଖୁଛୁ? ଆଦେ ପିଲାକେ ଦେ ଦେ, ଧର ଦେ ଦେ। ହଁ, ହଁ। ଲିଷ୍ଟ। ବାପରେ। ବାପରେ ବୋଲେ ହଦ୍ରିଲେ ହେବା ହେତେ ତଲେ ଶୁଇବୁ କାଁ ସାକୁର ପାକୁର ନା ଆଗୁ। ଇ କୁଞ୍ଜ ଆଲତି ବି ଆନିଦେମି। ହେଟା ବି ଆନିଦେବ, ହେଟା ବି ଯେନ୍ଟା କୁଞ୍ଜ ଆଲତି। ହେଁ? ଆଗୋ ନା ପଲଉଛୁ, ବୋଲା ରେ। ନା ଗୋ ପଲଉଛୁ କାଁ? ନାଇଁ ଯିବାର, ଗଲୁ ବେଲା ଦେଖୁ ମୋର ମୁଡ ଖାଇବୁ। ଯେ ସଜନୀ। ଇଟା ଆନିଦେମି ମୁଇଁ। ଆନିଦେବ। ଆର୍ ତମେ ସଜନୀ, ଇଟା ମୁଇଁ ଆନିଦେମି। ଆରୁ କେନେ ଥିମି ମୁଇଁ ଜାନିଛ? କେନେ ଥିବ? ଘରେ ଥିବ କାଁ? ଘର କେନେ ଦେମି? ଘର କେନେ? ତମକୁ ଗୁଟେ ଜାଗା କହିଛେ, ସେ ଜାଗାକେ ଆନିଦେବ। କେନେ କହତା? ଏ ତୁମେ ନାଇଁ କହେଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଛେଁ କଲେ କଲେ। ଏ ତୁମେ ନାଇଁ କହେଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। କେ ମା? ହେ ଯମୁନା କୂଲେ ବି ମତେ ନି ପାଇବ ଭେଟ ଯଦି। ଆଗୋ ମୁଇଁ ତ ବସିଥିମି କଦମ ତଲେ। କଦମ ତଲେ କାଁ କରବୁ? ଆରେ ଯଦି ବି କଦମ ତଲେ ମତେ ନି ଦେଖବ, ହେ କଦମ ଗଛ ଟିପିକେ ନି ଆଗବ ଚଢି ଯାଇଥିସି ଆର୍ ତୁମ ପରି ବଇଥିସି। ଆରେ କଦମ ଗଛ ଟିପିକେ ବଇନି। ଏ ତୁମେ ନାଇଁ କହେଲେ ନାଇଁ ଚଲେ, ତୁମେ ନାଇଁ କହେଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନା କୂଲେ, ମୁଇଁ ତ ବସିଥିମି ଯମୁନା କୂଲେ ଗୋ ଦୂତୀ, ମୋର ମାଇକେ ଆନବ ଜାଣେ ଗେଲେ। ମୁଇଁ ତ ବସିଥିମି ଯମୁନା କୂଲେ ଗୋ ଦୂତୀ, ମୋର ମାଇକେ ଆନବ ଜାଣେ ଗେଲେ। ଏ ତୁମେ ନାଇଁ କହେଲେ ନାଇଁ ଚଲେ। ଏ ମୁଇଁ ତ ଯାଉଛେଁ କହେଲେ କହେଲେ। ଏ ଗୋ ତୁମେ ନାଇଁ କହେଲେ ନାଇଁ ଚଲେ। ଏ ଗୋ ମୁଇଁ ତ ଯାଉଛେଁ କହେଲେ କହେଲେ। ଏ ତୁମେ ନାଇଁ କହେଲେ ନାଇଁ ଚଲେ ଗୋ ଉଦ୍ଧବର ମା। ଚନ୍ଦ୍ର ଅର୍ପଣ କରିଛନ୍ତି, ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧନ ଦେବା। ହରି ବୋଲ। ତାଙ୍କୁ ଚରଣାରବିନ୍ଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ହରି ବୋଲ। ଦୂତୀ ଗୋ। ବେ, ବେ। ଆରେ ମାଖନ ଫୁଲର ବଜାରେ ଦୂତୀ ଯିବୁ ବଇଲେ ଆନି ଦେବୁ ସତେ ମାଇକେ ସତ କରି ଗୋ ତୁଇ ହରବର। ଆନି ଦେବୁ ବର ମାଇକେ ଗୋ ଦୂତୀ କରି ତୁଇ ହରବର। ନାକେ ନଥ ଦେମି କାନେ କନା ଫୁଲ, ନାକେ ନଥ ଦେମି ଗୋ କାନେ କନା ଫୁଲ, ଗୋ କାନେ କନା ଫୁଲ। ଦୂତୀ ଗୋ। ଏ ସତେ ବସିଥିମି କୁଞ୍ଜ ବନେ ଗୋ, ମୋର ମାଇକେ ଗଲେ ଗଲେ। ଏ ତୁମେ ନାଇଁ ଗଲା ନାଇଁ ଚଲେ, ତୁମେ ନାଇଁ ଗଲା ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ, ଏ ମୋର ମାଇକେ ବନାରେ ଗଲେ। ଦେଖ ନା ଗୋ ମାମୁଁ, ହେଲେ ବୁଢ଼େ ଟିରକେଲ ଟାକା ସେ, ଏନ୍ତା ଟିକେ କରିଦେନି କି ଏଡ଼କି ଥୁତା। କାଁ ବଚୁ? କାଁ ବଚୁ, କାଁ ପର୍ସନାଲ ମ୍ୟାଟର, ପବ୍ଲିକ ଡରୁଛୁ? ନି ଠଙ୍ଗା ଗୋ ବୁଆ, ଆନ୍ ଦେମି ତେତି ଆରେ ଗୋଡ଼ୁ କେଚଡ଼େ। ନି ଠଙ୍ଗା ଗୋ ବୁଆ, ହେନ୍ତା ହସନ୍ ଗାଁ ଗୋ ଦେଖୁଛୁ, ଆଁ? ମା ଗୋ ଭୁକେ ସୁସେ ଶୁଇଲା ମିତା ନାସି। ଯା। କୁକୁର ମାକଡ଼ ଫେର ଆଏଲା। ହେ ଭଗବାନ, କାଁ ବଚୁ? ମରୁଛୁ। କାଁ ବଚୁ? ପିଲାକେ 11ଟା ସେନୁ ଲାଗିଥିଲା। ହଁ, 27ଟା ସେନୁ ଲାଗିଥିଲା। ତୋର ସର ବଜଲା ରୋଜ ରାତିରେ ଡନ୍ ନାଚି ଆଇଛେ ବଲମି ନା ଗୋ। ପଇସା ଲାଗି ମରି ଯାଉଛେ, କେନେ ପଡ଼ିଥିଲେ ବେଟି ଆସି ବଲମି। ମା ଗୋ, ହେ ତୋର ବୁଆ ମାକେ ନାଇଁ କହେ ତୁ, ମନେ ହାଫସି ହଉଛୁ ଯେ। ହେଁ? ଆଇବୁ ତୋର ଥରେ କେବେ ଡାକିଥିବୁ। କେତେବେଲେ କେରେ କଥା? ମାର୍ଶାଲ, ନାଇଁ ହୁଏ ନ, ପିଲା। ଯେ ମାମୁଁ,